ଜୁହାର, ଜୟ ମା ସମଲେଇ। ମୁଇଁ ବାପୁନ୍, ମୁଇଁ ବି ଭଲ୍ ଅଛେ, ମୁଇଁ ଆଶା କରୁଛେ ଆପଣମାନେ ବି ଭଲ୍ ଥିବେ। ଆଉ ଆପଣମାନେ ଭାବୁଥିବେ ଇଟା ମୁଇଁ କାହିଁ ଆଇଛେ? ଇଟା ମୁଇଁ ଆଇଛେ ଆମର୍ ଖଣ୍ଡକଟାର ଧନୁଯାତ୍ରାକେ, ଯେନ୍ଟାକି ଆଗକେ ଏଖେନ୍ ଦେଖାବି। ଆଉ ମାନେ ଇ ଯାତ୍ରାକେ ପଛଲା ଖୁନୁ ମୋର୍ ମା ଏକା ଏଟା ଘିନି ବସଲେନ ତାଙ୍କର୍ ମିଠା। ଆଉ ମିଠା ଘିନି ସାରିଲା ପରେ ଆମେ ଇଟା ଭିତରକେ ଯାଉଛୁଁ। ଇଟା ଯେନ୍ଟାକି ଆପଣମାନେ ଦେଖିପାରୁଥିବେ, ଇଟା ଧୁମ୍ ଲୋକ୍ ହେଇଥିଲେ ଇନେ। ତ ଇଟା ଛୁଆମାନେ ପୁରା ଡେଗି ନାଚିକିରି ଖେଲୁଛନ୍। ତାର୍ ପରେ ଆମେ ବାହାରିଛୁଁ ଇଠି କିନ୍ଦ୍ରିକିରି ଆସବାର୍ ଲାଗି। ତ ଏଖେନ୍ କିନ୍ଦ୍ରି କୁନ୍ଦ୍ରାକିରି ଆସଲା ଖୁନୁ, ତାପରେ ଇନକେ ଆସଲୁ ଷ୍ଟେଜ୍‌କେ। ଆଉ ଷ୍ଟେଜ୍ ପୁରା ମସ୍ତ, ଲାଇଟ୍ ଫାଇଟ୍ ଲଗେଇକିରି ପୁରା ମସ୍ତ ସଜେଇଛନ୍। ତାପରେ ମୁଇଁ ଦେଖିଦେଲି କଂସକେ, ଜୁମ୍ କରିକି ଦେଖୁନ୍ କେନ୍ତା ଅଛେ କଂସ। ଇତାର୍ ପରେ ମୁଇଁ ଇଟା ଟିକେ ବୁଲବାର୍ ଲାଗି ବାହାରଲି, ଯେନ୍ଟା କି ଗୁଟେ ମୋର୍ ଦୁକାନେ ନଜରଟେ ଗଲା, 10 ଟଙ୍କାରେ ଘିନବ ବଲ୍ ଗୁଟେ ଦେବା, ଆଉ ବଲ୍‌ଟାକେ ଫିକିଦେଲେ, ମାନେ ଗ୍ଲାସ୍ ଟିନା ଦିଆ ହେଇଥିଲା, ଗ୍ଲାସ୍‌ଟାକେ ଫିକିଦେଲେ 50 ଟଙ୍କା ମିଲୁଥିଲା। ତ ଇଟା ମୁଇଁ ଯାଉ 10 ଟଙ୍କାରେ ତ କଥା ହେ, ଗୁଟେ ଟ୍ରାଏଟେ ମାରୁ କହେଲି। ଆଉ ଇଟା ମୁଇଁ ଫିକଲି, ଯେନ୍ଟା କି ତିନିଟା ଗ୍ଲାସ୍ ପୁରା ଏକା ସାଙ୍ଗେ ପଡ଼ିଦେଲା, ବୋଇଲେ ମୁଇଁ ହେନୁ ଜିତିଗଲି ଇନେ। ତାପରେ ମତେ ପୁରା 50 ଟଙ୍କା ପୁରା ମିଲିଗଲା, ଇଦି ବି ପୁରା ଖୁସ୍, ପୁରା ଇଦି ଦିଲ୍ ଖୁସ୍ ହେଇଯାଇଛେ ମୋର୍। ତାପରେ ଇ ପଇସାକେ ନେଇକିରି ରେହେଣ୍ଟିନେ ଖର୍ଚ୍ଚ କରିଦେଲି, ଯେନ୍ଟା କି 80 ଟଙ୍କା ନେଇଥିଲା, 50 ଟଙ୍କା ଦେଇଥିଲା ସେ ମତେ, ବଟ୍ 80 ଟଙ୍କା ନେଇଥିଲା। ରେହେଣ୍ଟିନେ ବସବାର୍ ଲାଗି 30 ଟଙ୍କା ମୁଇଁ ଯୋଡ଼ିଦେଲି ମୋର୍ ମା ନୁ ମାଗିକିରି। ତାରପରେ ଇଟା ମୋର୍ ଫାର୍ଷ୍ଟ ଟାଇମ୍ ଆଉ ଲାଷ୍ଟ ଟାଇମ୍ ମୋର୍, ଆଉ ମୋର୍ କେଭେ ନି ବସେ ଇ ଡୋଲିଥି। ଆଉ ଏ ଟିଅଁ ଟିଅଁ ରାକି କାଏଁ ମଜା ଲାଗୁଥିଲା ଯେ ସେମାନେ ଖାଲି କିଲୋଉଥିଲେ, ଠିଆ ହେଇକିରି କିଲୋଉଥିଲେ ଶଲେ। ମୋର୍ ତ ଇନେ ଧୁମ୍ ମୁଡ୍ ଗରମ ହେଇଯାଉଥିଲା। ତାପରେ ଉପରୁ ତଲକେ ଦେଖୁନ୍ କେନ୍ତା ପୁରା ଚାଣ୍ଟି ଲେଖେ ଦିଶୁଥିଲେ, ଯେନ୍ତା ଏରୋପ୍ଲେନ୍ ଦେଖିଲେ ଲୋକ୍ ଏଟା ଦିଶନ୍, ଟିକେ ଟିକେ କରି ଦିଶନ୍, ହେନ୍ତା ଇନେ ହେନ୍ତା ଦିଶୁଥିଲା। ପୁରା ଏରୋପ୍ଲେନ୍ ବାଗି ଫିଲିଂ ଆସୁଥିଲା। ମଜାକ୍ ନି କରବାର୍, ମୋର୍ ଆଡୁ ହେନ୍ତା ହେ। ତାରପରେ ଇଟା ଧୀରେ ଧୀରେ ଉତରୁଛୁଁ ତଲକେ, ତଲକେ ଉତରି ସାରିଲା ପରେ ହେ ପାଖେ ନ ଇ ଦୁକାନଟା ଥିଲା, ଯେନ୍ଟା କି ବନ୍ଧୁକ ମାରବାର୍ ଥିଲା। ତ 20 ଟଙ୍କା ଦେଇକରି ପାଞ୍ଚଟା ଗୁଲି ଦଉଥିଲା। ତ ଇନେ ପୁରା ଖେଲ୍ ଖେଲ୍‌ନେ ଆର୍ମି ବାଲା ଫିଲିଂ ପୁରା ପଲେଇ ଆସୁଥିଲା। ପୁରା ଯେନ୍ଟା କି ଇଣ୍ଡିଆ ପାକିସ୍ତାନ ୱାର୍ଲଡ ୱାର୍ ହଉଥିଲା, ତ ସେନ୍ତା ହି ଇନେ ପୁରା ବନ୍ଧୁକ ଚଲା ହେଇଛେ, ଆଉ ବେଲୁନ୍ ପୁରା ଉଡ଼େଇ ଦିଆ ହେଇଛେ ସବୁରା। ତାର୍ ପରେ ମାନେ ପାଞ୍ଚଟା ଗୁଲି ଦେଇ ସାରିଲା ପରେ ଆମର୍ ଯେନ୍ଟା ଖେଲ୍ ଖତମ୍ ହେସି। ତାପରେ ତ ଇନକେ ଆସିକିରି ଆମେ ଏଗ୍ ମଞ୍ଚୁରିଆନ୍ ଖାଇଲୁ। ଇତାର୍ ପରେ ଆମେ ଇନେ ଭ୍ଲଗ୍‌ଟା ଏଣ୍ଡ କର୍ମା। ଆଉ କାଏଁ କି ରାତିରେ 12 ବି ବାଜି ଯାଇଥିଲା ନ, ତ ମୁଇଁ ଆଉ ଭିଡ଼ିଓ ପୁରା କରି ନି ପାରୁଥାଇ। ତ thank you for watching video last ଦେଖବାର୍ ଲାଗି। ତ ସମସ୍ତେ ଟାଟା ବାଏ କହିଦେଲେ, ତ ଜୟ ମା ସମଲେଇ, ଆଉ ଭଲ୍ ଥାଉନ୍।